ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ମାନକୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବଏଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ଟେ କରିଦେବେ। ଆଜିର୍ କଥା ନି, ନେଲି ରଙ୍ଗିଆ କୁଲିଆ। ଗୁଟେ ବଡ଼୍ ଜଙ୍ଗଲ୍ ଭିତ୍ରେ ବହୁତ୍ ସାରା ପଶୁପକ୍ଷୀ ମିଲିମିଶି ରହୁଥିସନ୍। ସେମାନକର୍ ରାଜା ଥିସି ଗୁଟେ ସିଂହ। ସିଂହକେ ସବୁ ପଶୁପକ୍ଷୀ ମାଇନ୍ ଦେଉଥିସନ୍। ଯାର୍ ଯେନ୍ତା କେତେ ଦରବାନି ସିଂହ ମହାରାଜର ଗୋଡ଼୍ ତଲେ ରଖି ଦେଉଥିସନ୍। ସିଂହ ମନ୍ ଖୁସିରେ ଖାଇ ଜଙ୍ଗଲର ପଶୁପକ୍ଷୀମାନକର୍ ଭଲ୍ ମନ୍ଦ ବୁଝୁଥିସି। ସିଂହ ଯାଣା କହେଲେ ସବୁ ପଶୁପକ୍ଷୀ ସେ କଥାକେ ପଥରର୍ ଗାରେ ମାନୁଥିସନ୍। ସେମାନକର୍ ଭିତ୍ରେ ସପନ୍ ଦେଖୁ କୁଲିଆଟେ ଥିସି। ସେ ଦିନ୍ ବେଲିଆ ଚେତି ଚେତି ସପନ୍ ଦେଖୁଥିସି। ଆର୍ ଇ ସିଂହର୍ ଠାଟ୍ ବାଟ୍କେ ଦେଖି ଭାବୁଥିସି, ଇ ସିଂହର୍ ଏନ୍ତା ମୁଇଁ ବି ଇ ଜଙ୍ଗଲର୍ ରାଜା ହେତି। ସଭେ ମୋର୍ କଥା ମାନି ଚଲ୍ତେ। ମୁଇଁ ବସିଥିତି। କିଛି କାମ୍ କବାର୍ ନାଇଁ କରତେ। ପଶୁପକ୍ଷୀ ମୋର୍ ମନ୍ ଜାନି ଖାଏବା ଦରବାନି ଦେତେ, ଆର୍ ମୁଇଁ ଖାଇକରି ଆରାମରେ ଶୋଇଥିତି। ଏନ୍ତା ଭାବନା ରାଜେ ଭାବୁଥିବାରଟା ତାର୍ ନିତିଦିନିଆ କାମ୍। ଦିନେ ଏନ୍ତା ଭାବୁ ଭାବୁ କୁଲିଆ କେତେବେଲେ ଜଙ୍ଗଲୁ ବାହାରି ଗୁଟେ ଗାଁ ଭିତରେ ପଶି ଯାଏସି ଯେ ସୋର୍ ବି ନାଇଁ ପାଏ। ସେ ଗାଁର୍ ଲୋକ୍ କେନ୍ନୁ କୁଲିଆ ଗୁଟେ ଗାଁ ଭିତରକେ ଆଏଲା ବୋଲି କିଏ ଠେଙ୍ଗା କିଏ ବାଡ଼ି ଧରି ନର୍ଦେଇ ଆନସନ୍। କୁଲିଆ, "ଇଏ ବୁଆ, ମୁଇଁ ସୋରେ ସୋର୍ ଗାଁ ଭିତରକେ ପଲେଇ ଆସିଛେଁ, ଏବେ ମତେ ଇମାନେ ମର୍ତେଲ୍ ଠେସି ନେବେ" କହି ଜୀବନ୍ ଧରି ଇଆଡ଼େ ସିଆଡ଼େ ପଲାସି। ଲୋକମାନେ ପଛକେ ପଛ୍ ନର୍ଦଉଥିସନ୍। ହେତ୍କେ କୁଲିଆ ଗୁଟେ ଧୁବା ଘର୍ ପଛଆଡ଼େ ଛାଏଁ କରି ଡେଗି ଦେସି। ଧୁବା ଘରେ ରଜା ଘର୍ ଧୋବ୍ କପଡ଼ାମାନକେ ନେଲି ପାଏନ୍ ବୁଡ଼ାବାର୍ ଲାଗି ଗୁଟେ ଗଞ୍ଜ ନେଲି ପାଏନ୍ ଗୁଲିଥିସନ୍। କୁଲିଆ ଡେଗୁ ଡେଗୁ ସେ ନେଲି ପାଏନ୍ ଗଞ୍ଜ ଭିତରେ ଝପେଇ ହେସି ଆର୍ ଗାଁର୍ ଲୋକ୍ କେତେବେଲେ ଭାଗ୍ବେ ବୋଲି ଜଗିଥିସି। ଛନେ ବେଲ୍ ଗଲା ଉତାରୁ ସେମାନେ ଖୁଜାନୁରା କରି ଗାଁର୍ ଲୋକ୍ ଯାର୍ ବାଟେ ସେ ପଲାସନ୍। ହେତ୍କେ କୁଲିଆ ନେଲି ପାଏନ୍ ଗଞ୍ଜୁ ବାହାରି ଜଙ୍ଗଲକେ ଦୌଡ଼ିସି। ଦୌଡ଼ି ଦୌଡ଼ି ହାଲିଆ ହେଇ ଯେନ୍ତା ଗୁଟେ ଉଡ଼ା ପାଖେ ପାଏନ୍ ଟିକେ ପିଇମି ବଲସି, ତାର୍ ଚେହେରାକେ ଦେଖି ଡରି ଯାଇସି। ସେ ଗାଁର୍ ନେଲି ଗଞ୍ଜେ ପଡ଼ି ସେ ବିଲକୁଲ ନେଲିଆ ଦିଶୁଛେ। ତାହାକେ କିଏ ଦେଖଲେ ବି ଚିହ୍ନି ନାଇଁ ପାରନ୍। ଆର୍ କାଏଁ କରବା, ନେଲି ଗଞ୍ଜେ ପଡ଼ି ତ ନେଲିଆ ଦିଶୁଛେ, ପାଏନ୍ ଟିକେ ପିଇ ଜଙ୍ଗଲ ଭିତରକେ ଯାଏସି। ଇ ନେଲିଆ ରଙ୍ଗର୍ କୁଲିଆକେ ଜଙ୍ଗଲର୍ ଯେନ୍ ପଶୁ ପକ୍ଷୀ ଦେଖୁଛନ୍, କାଏଁ ନି କାଏଁ ଜୀବଟେ ଆମର୍ ଜଙ୍ଗଲକେ ଆସିଛେ କହି ଡରେ ମରେ ଦୌଡ଼ି ପଲଉଛନ୍। ଏନ୍ତା କି ସିଂହ ରାଜା ବି ଦେଖିକରି ଡରିଗଲା। ହେତ୍କେ ସବୁ ପଶୁ ପକ୍ଷୀ ଏକଜୁଟ ହେଇ ନେଲି ରଙ୍ଗର୍ କୁଲିଆକେ କହେସନ୍, "ତମେ କିଏ? କାଏଁତିର୍ ଲାଗି ଇ ଜଙ୍ଗଲକେ ଆସିଛ?" ନୀଲ ରଙ୍ଗର୍ କୁଲିଆ ତ ମହା ଚାଲାକ୍‌ଟା, ସେ ଇ ସୁବର୍ଣ୍ଣ ସୁଯୋଗକେ ହାତଛଡ଼ା ନାଇଁ କରେ। ସାଙ୍ଗେ ସାଙ୍ଗ୍ କହିସି, "ମତେ ସ୍ୱର୍ଗର୍ ଦେବତାମାନେ ପଠେଇଛନ୍ ଇ ଜଙ୍ଗଲରେ ରାଜା ହେଇ ତୁମରମାନକର୍ ସେବା କରବାର୍ ଲାଗି। ମୁଇଁ ଜଣେ ସ୍ୱର୍ଗର୍ ଦେବଦୂତ୍।" ଇ କଥା ଶୁନି ସିଂହ ରାଜା ସାଙ୍ଗେ ସାଙ୍ଗ୍ ଜଙ୍ଗଲର୍ ସବୁ ପଶୁ ପକ୍ଷୀ ନୀଲ ରଙ୍ଗର୍ କୁଲିଆକେ ସେ ଜଙ୍ଗଲର୍ ରାଜା କରସନ୍। ରାଜା ହେଇକରି ନୀଲ ରଙ୍ଗର୍ କୁଲିଆ ମଜା ମାରସି, ଯେନ୍ତା ଇଚ୍ଛା ସେନ୍ତା କରସି। ଦିନ୍ ସାରା ଶୁଇ ରହି ଜଙ୍ଗଲର୍ ପଶୁ ପକ୍ଷୀକେ ଭଲ୍ ଭଲ୍ ଖାଏଦ୍ ମୋର୍ ପାସ୍‌କେ ଆନ ବୋଲି ଆଦେଶ୍ ଦେସି। ବିଚ୍ରେ ପଶୁ ପକ୍ଷୀ ଯାହା କହେଲେ ତାହା କରୁଥିସନ୍। ଏନ୍ତା ଅତ୍ୟାଚାର୍ ସହି ସହି ଦିନେ ସେମାନେ ସଭାଟେ କରସନ୍ ଆର୍ ମନମାଖି ଶାସନ୍ ବନ୍ଦ କର କହି ନୀଲ ରଙ୍ଗର୍ କୁଲିଆ ପାସ୍‌କେ ଯାଏସନ୍। ଇମାନଙ୍କୁ ଦେଖି କୁଲିଆ ଟିକେ ଡରି ଯାଏସି ଆର୍ ଚୋର୍ ମୁହୁଁ ଟାନ୍ ଏନ୍ତା ଢେଲ୍ ଢେଲ୍ ଆଁଖ୍ କରି ଦେଖସି। ହେଲେ କିଏ ନାଇଁ ଡରନ୍, ଯାର୍ ଯେନ୍ତା ପ୍ରତିବାଦ୍ କରସନ୍। ହାତୀମାନେ ଶୁଁଢ଼ ଟେକି ରଢ଼ସନ୍, ଚେରେମାନେ ଚେଁ ଚେଁ କରସନ୍। ସଭା ଶେଷେ କୁଲିଆମାନେ ହୁକେ ହୋ, ହୁକେ ହୋ କରି ପ୍ରତିବାଦ୍ କରସନ୍। ଇ ହୁକେ ହୋ, ହୁକେ ହୋ ଶବଦ୍ ଶୁନି ନୀଲ ରଙ୍ଗର୍ କୁଲିଆ କେତେ ଦମ୍ ଧରବା, କାଏଁ ଯେ ବଏଲେ କୁଲିଆମାନକର୍ ସ୍ୱଭାବ୍। ଗୁଟେ କୁଲିଆ ଭୁକ୍ଲେ ସବୁ କୁଲିଆ ରଢ଼ସନ୍। ନିଜର୍ ଜାତି ଭାଇମାନକର୍ ରଢ଼ି ଶୁନି ନୀଲ ରଙ୍ଗର୍ କୁଲିଆ ନିଜକେ ନିଜ୍ ନାଇଁ ଅଟକେଇ ପାରଲା। ଆର୍ ସେ ବି ହୁକେ ହୋ ରଢ଼ି ବସ୍ଲା। ଇ ରଢ଼ି ଶୁନି ସବୁ ପଶୁ ପକ୍ଷୀ ଜାନି ପାରଲେ ଯେ ନୀଲ ରଙ୍ଗର୍ ଦେବଦୂତ୍‌ଟା କିଏ ବୋଲି। ସାଙ୍ଗେ ସାଙ୍ଗ୍ ସଭେ ଯାର୍ ଯେନ୍ତା ଲାତେ ବିଧେ ଦେଇ ସେ ଜଙ୍ଗଲୁ ଠକ କୁଲିଆକେ ଖେଦି ଦେସନ୍। ଫେର୍ ଥରେ ସିଂହ ରାଜା ରାଜା ହେଇ ପରଜାମାନଙ୍କୁ ସୁଖେ ପାଲସନ୍।